Hello friend, good morning, welcome to my YouTube channel. ମୁଇଁ ରୀନା ସ୍ୱାଗତ କରୁଛେଁ ଆପଣମାନକୁ ରୀନା ରୋଶନୀ ବ୍ଲଗ୍। ତ ସେ ବ୍ଲଗ୍‌ରୁ ଅଧା ରହିଯାଇଥିଲା, ତ ମୁଇଁ ଆଜି ଦେଇ ଦଉଛେଁ। ହଁ, ମୁଇଁ ଜାନିଛେଁ ବହୁତ ଲେଟ୍ ହେଇଯାଉଛେ ଭିଡ଼ିଓ ଦେବାର୍ ଲାଗି। ତ ଇଟା ଦୁର୍ଗା ପୂଜାର ହିଁ ଭିଡ଼ିଓ ଥିଲା, ଯେନ୍ଟା ଅଧା ଦେଇଥିନି ଆର୍ ଅଧା ଥିଲା। ଏଥର ତ ଦୁର୍ଗା ପୂଜା ସବୁ ବହୁତ କିଛି ବଢ଼ିଆ ହେଇଥିଲା, ବାକି ଏତେ ବର୍ଷା ହେଇଗଲା ନା, ବର୍ଷାରେ ସବୁ କିଛି ଖରାପ ହେଇଗଲା। ଆଉ ମାନେ ସବୁ କାଦୁ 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 ହେଇଯାଇଛି। ଆର୍ ଇୟରିଙ୍ଗ ସବୁ ଦେଖୁଛ ନା, ଏଇଟା କେତେ ସୁନ୍ଦର ଲାଗୁଥିଲା ପୁରା ଦେଖବାର୍ ଲାଗି। ହେଥିରେ ଟିକେ ଭିଡ଼ିଓ କରିଦେଇଥିନି, ତ ହେଟା ମୁଇଁ ଆପଣମାନଙ୍କୁ ଦେଇଦେନି। ଆରୁ ମାନେ ବର୍ଷା ତ ସବୁ କିଛି ଚଉପଟ କରିଦେଇଥିଲା, ଆର୍ ଏତେ କାଦୁ ଆରୁ ଆସିଗଲା ଏଇଟା ଭସାଣିର। ତ ଆମର୍ 7-17 ଛକ୍ ଅଛେ ଏନ। ତ ଏନୁ ଛିଡ଼ା ହେଲେ ଯେତ୍କି ସବୁ ଇ ସାଇଡ୍‌ରୁ ଯାଏସି ମୂର୍ତ୍ତି ମା'ଙ୍କର, ସବୁ ଇଆଡ଼ୁ ହିଁ ଯାଏସି ଭସାଣିର୍ ଲାଗି। ତ ଆମେ ଏଇନେ ହିଁ ଛିଡ଼ା ଉଠିକରି, ସବୁ ଛିଡ଼ା ଉଠିକରି ଦେଖୁଛୁଁ। ଦେଖ କେତେ ଭିଡ଼୍ ହେଇଛେ, ବହୁତ ଭିଡ଼୍। ଆର୍ ଗୁଟେ ଗୁଟେ କରି ଏନ୍ତି ମା'ଙ୍କର୍ ମୂର୍ତ୍ତି ଯାଉଛେ। ଆପଣମାନେ ଦେଖ ଆର୍ ଏନ୍ଜୟ କରୁନ୍। ଦୁର୍ଗା ପୂଜା ଆସୁଥିଲେ ବହୁତ ଖୁସି ଲାଗ୍ସି, ବାକି ଭସାଣି ଦିନ ଭଲ୍ ନାଇଁ ଲାଗ୍ସି। ଆଉ ମା ମାନେ ଏନ୍ତି ଆଇକରି ଏନ୍ତା ଯାଉଛନ୍, ଭଲ୍ ନାଇଁ ଲାଗ୍ବା। ବାକି ପୂଜା ଥିଲେ କେତେ ଗହ ଗହ ଚହ ଚହ ଲାଗୁଥିସି, ଆରୁ ସରିଗଲେ ଭନ୍ ହେଲେ ପୁରା ମା କେନ୍ତା ଅଜିବ୍ ଲାଗ୍ସି, ଗୁଟେ ଫିଲ୍ ହେସି। 6 ନମ୍ବର ତୁମା G block. ଆଉ ଗୁଟେ ବି ଯେନ୍ କଲେନି, ହେଟା ବି 6 ନମ୍ବର ଥିବେ। ଆଉ ଏନ୍ତା ଥିଲା ଦୁର୍ଗା ମା'ଙ୍କର ଭସାଣି ଯାତ୍ରା। ଆର୍ ଆପଣମାନଙ୍କୁ ଯଦି ମୋର୍ ଭିଡ଼ିଓ ଭଲ୍ ଲାଗଲା, ପ୍ଲିଜ୍ ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ ଆର୍ ସବସ୍କ୍ରାଇବ୍ କରବାର୍ ଲାଗି ନାଇଁ ଭୁଲବେ। ରଖୁଛେଁ, ଦେଖା ହେବା ନେକ୍ସଟ ଭିଡ଼ିଓରେ।